ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଲକଡାଉନ ସମୟଟା ଆମର୍ ଲାଗି ସଚେତନତା ଆନଲା, ସଜାଗ କଲା, ତ ଅନ୍ୟ ଆଡ଼େ ସାମାଜିକ ଦୂରତା ଭିଲ୍ କରିଦେଲା। ଯେନ୍‌ମାନେ ନିଜର୍ ରାଜ୍‌ନୁ, ନିଜର୍ ଗାଁ, ନିଜର୍ ଘରନୁ ଦୂର ଥିଲେ, ତାଙ୍କୁ ଘର ୱାପସି ଆଉ ନିଜର୍ ପରିବାରକେ ଭେଟବାର ଭାବନାକେ ଖୁବ୍ ବଢ଼େଇ ଦେଲା। ରୋଜଗାର ଯାଉ ପଛେ ଘରକେ ଫେରବାର ଅଛେ। ସରକାରମାନେ ସହାୟତାର ଡିମଡିମି ବହୁତ ପିଟିଲେ ଆଉ ପିଟୁଛନ୍, କିନ୍ତୁ ବାସ୍ତବିକତା ଆମେ ଦେଖୁଛୁଁ ପ୍ରତିଦିନ। ଗୁଟେ ବାସ୍ତବିକତା ଆଉ ପ୍ରସ୍ତୁତ କରୁଛୁଁ, ଦେଖୁନ୍ ଆଉ ଚିନ୍ତନ କରୁନ୍ ଯେ ଶାସନର କଥା କେତେ ଦୂର ସତ୍ୟ ଅଛେ। ଧନ୍ୟବାଦ, ଜୁହାର। କେନୁ ଆଇଲେ ଆଜ୍ଞା? ମହାରାଷ୍ଟ୍ର। ମହାରାଷ୍ଟ୍ର କେନ୍ ଜାଗାନୁ? ପୁନା। ପୁନାରେ। ଏଇଟା ସ୍କୁଟିରେ ପଲେଇ ଆସିଛନ୍? ସ୍କୁଟିରେ ପଲେଇ ଆଇଲି। ହେଁ? ସ୍କୁଟି। କେବେ ବାହାରିଥିଲେ? 3 ଦିନ ହେଇଗଲାନ। 3 ଦିନ ହେଲାନ? ହଁ। 3 ଦିନରେ ବରପାଲି ପହଞ୍ଚି ଆଇଲେ? ବରପାଲି ପହଞ୍ଚି ଆଇଲି। କେତେ କିଲୋମିଟର ହେଲା? 1300। ବାଟେ କାଣା କାଣା ସୁବିଧା ଅସୁବିଧା ହେଲା ଆପଣଙ୍କୁ? ନାଇଁ, ଅସୁବିଧା ତ କିଛି ନାଇଁ, ଯେନେ ଖାନା ପିନା ହେଇକିରି ପଲେଇ ଆସିଛୁ ଆମେ। ଆଚ୍ଛା, ବାଟେ ଅସୁବିଧା କିଛି ନାଇଁ? ନାଇଁ। ଖାନା ପିନା ଦେଲେ ଲୋକମାନେ କି ଆପଣ ନିଜେ କଲେ? ଢାବାରେ ବି ରହିକି ଖାଇ ଢାବା, ବାଟରେ ବି ଦଉଥିଲେ। ଲାଇନ୍ ଢାବା ସବୁ ଖୋଲା ହେଲାନ? ହଁ। ଆଚ୍ଛା, ବେଲେ ଆପଣଙ୍କ ଘର କେନେ ଅଛେ? ଖାରି। ଖାରି। ଖାରି? ହଁ। ଆଉ ପୁନାରେ କାଣା କରସନ୍? Company job. Company job. ବେଲେ ସେନୁ ପରମିସନ୍ ନେଇକରି ଆସିଛନ୍? ହଁ। ସେନେ ଟେଷ୍ଟିଂ କରେଇଦେଲେ, ମେଡିକାଲ ଚେକଅପ୍ ହେଇଦେଲା? ଚିଠା ରଖିଛନ୍? ହେଁ? ଚିଠା ଦେଖେଇ ପାରମୁ? ହଁ। ଦେଖୁନ୍। ଆଚ୍ଛା, ଶୁଣନ୍ତୁ ତ। ହଁ। ସେନେ ଆପଣଙ୍କୁ ଆସବା ଲାଗି ଗଭର୍ନମେଣ୍ଟ କିଛି ସାହାଯ୍ୟ ନାଇଁ କରି, ମହାରାଷ୍ଟ୍ର ଗଭର୍ନମେଣ୍ଟ? କିଛି ସାହାଯ୍ୟ ନାଇଁ କଲା ନା। ଆଚ୍ଛା, ବେଲେ ଖାଲି ପରମିସନ୍ ଦେଲେ ଏତ୍କି? ପରମିସନ୍ ଦେଲେ। ଗାଡ଼ି ମଟରର କିଛି ସୁବିଧା ନାଇଁ? ନାଇଁ। ଆପଣ ସ୍କୁଟିରେ ଯେନ୍ ଆସିଲେ, ବାଟେ ଅଟକିଥିଲେ ଆସୁଥିବେ? ଅଟକିଥିଲେ। କେତେ ଜାଗାରେ ଆପଣ ରହିଲେ, ଶୋଇଲେ? ଦୁଇ ଜାଗାରେ ରହିଲୁ ଆଜ୍ଞା। କେନ୍ କେନ୍ ଜାଗାରେ? ଗୁଟେ ଆଜ୍ଞା ଔରଙ୍ଗାବାଦରୁ ଆଗକେ ଆସିଲା। ସେନେ ଗୁଟେ ଜାଗାରେ ରହିଲୁ, ଆଉ ଗୁଟେ ନାଗପୁରରୁ ଆଗକେ ଆସିଲୁ। ଆଚ୍ଛା, ବେଲେ ଇହାଦେ ଆପଣ ଯେନ୍ ପହଞ୍ଚିବେ ଆପଣଙ୍କର ଗାଁକେ, ବେଲେ ଆପଣଙ୍କୁ କ୍ୱାରେଣ୍ଟାଇନ୍‌ରେ ରହିବାକୁ ପଡ଼ବା। କ୍ୱାରେଣ୍ଟାଇନ୍‌ରେ। 21 ଦିନ। ଠିକ୍ ଅଛି। ଏଟା ବି ମୁଁ ଫୋନ୍ କରିଛି ଆମ ଗାଁ। ଆପଣ କରିଦେଇଛନ୍? ହଁ। କାହିଁକରି ଆପଣ ବାଟେ ଘାଟେ ଅଟକିତେଲ୍ ଆସିଛନ୍। ହଁ। ମହାରାଷ୍ଟ୍ରନୁ ଆପଣ ଟେଷ୍ଟିଂ କରେଇଥିଲେ।